ଜୁହାର, ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ମୋର୍ ମା ବାପା ଇଟା ବାହାରିଲେନ ଯିବାର୍ ଲାଗି। ଆଉ ଇଟା ସକାଳର୍ 7:30 ହେଇଗଲାନ। ଆଉ ଇହାଦେ ଇଟା ବାପା ମା ବାହାରି କରି ଯଉଛନ୍। 7:30 ହେଲାନ କି 7:15 ହେନ୍ତା କେତେ ଗୁଟେ ହେଇଥିଲାନ ହେଟା। ତ ଦେଖୁନ୍, ଇଟା ବାପାକେ ଗଲେ ଫେର୍ ତାଙ୍କର୍ କାମ୍ ଥିଲା, ତ ସେଥିର୍ ଲାଗି ଇଟା ବାପା ମା ଦୁଇ ଜଣ ଯାକ ସକାଲ ସକାଲ ବାହାରି ଗଲେନ, ବାପା ଡ୍ୟୁଟି ଅଛେ ଯେହେତୁ। ତ ଇଟା ଦେଖୁନ୍ ଯଉଛନ୍, ଆଉ ଇଟା ମିଷ୍ଟର ବି ପାଖେ ଅଛନ୍, ମୁଇଁ ବି ଅଛେଁ, ଛୁଆମାନେ ଭିତରେ ଥିଲେ। ତ ରେଡ଼ି ହେଇଥିଲେନ, ବୁଟ୍ ବୁଟା ପିନ୍ଧା ପୁନ୍ଧି କରୁଥିଲେ ବେଲେ ମା ଏକା ବୋଇଲେ କି ହଉ, ରେଡ଼ି ହଉଥନ୍ ଇମାନେ, ଆମେ ଯାସୁନ, ଲେଟ୍ ହେଲାନ ବୋଇଲେ, ଆଉ ଇଟା ଯଉଛନ୍। ଫେର୍ ଛୁଆମାନଙ୍କର୍ ଭେନ୍ ଆସ୍ଲେ ଛୁଆମାନେ ଫେର୍ ଗଲେ ବୋଲଛନ୍। ଫେର୍ କାଣା କହେସନ୍ କି ଆମେ ଫେର୍ ବାହାରି ଯିମୁ, ପ୍ଲଟ୍ ଆଡ଼େ ଟିକେ ଯିବାର୍ ଅଛେ। ତ ସାମାନ୍ ପତର୍ ମାନେ ସବୁ ବୋଲଛନ୍ ପକାପୁକି କରା ହେଇଛେ। ତ ସେଟା ଟିକେ ଯିମା ଦେଖି ଦୁଖା ବୋଲୁଛନ୍। ଏଇଟା ମୋର୍ ମା ମୋବାଇଲ୍ ପାସରି ଦେଇଥିଲେ ଯେ ମୁଇଁ ଏଇଟା ଆନି ଯାଇଥିଲି ଭିତରକେ। ଆଉ ଏଇଟା ହେନ୍ତା ହେସିନ, କାଁ କରବେ। ମୁଇଁ ତ କେତେ ଜିନିଷ୍ ଛାଡ଼ି ଯାଏସି, ଯେଭେ ଗଲେ ମୁଇଁ ଯାହାନି ଯାହା ହେଲେ ମୋର୍ ମା ଘରେ ଛାଡ଼ି ଦେସି ଆରୁ ଆଏସି ବୋଲଛନ୍। ଆର୍ ମୋର୍ ଅଭ୍ୟାସ୍ ଏଟା ନେଇ ଯିବାର୍ ତାଲି କାଁ କରବେ। କେଭେ ବ୍ରସ୍ ଛାଡ଼ିଦେମି, କେଭେ କେନ୍ ଶାଢ଼ୀ ଛାଡ଼ିଦେମି, କେଭେ ସାୟା ଛାଡ଼ିଦେମି, ଏନ୍ତା। ସାୟା ତ ବହୁତ୍ ପାସରିସି ପୁରା, କେତନି କେତେ ସାୟାକେ ପାସରିସି। ତାପରେ ଇଟା କଥାବାର୍ତ୍ତା ହଉଛନ୍, ଇଟା ପ୍ଲଟ୍ରେ ସବୁ ସାମାନ୍ ପତର୍ ପଡ଼ଲାନ ବାପା ବୋଲିକିରି ହେଟା କହୁଥିଲେ। ଆଉ ବାପା ମା ବି ସନ୍ଧ୍ୟାରେ ବୋଲଛନ୍ ଯାଇଥିଲେ ପ୍ଲଟ୍ ଆଡ଼େ ଦେଖି ଦୁଖା କେନ୍ତା କାଣା ହେଇଛେ କାଣା ବୋଲିକିରି। ତ ଇଟା ମୋର୍ ମା'କେ କହୁଛେଁ ପୁହଞ୍ଚିଲେ ଫୋନ୍ କରବ ବୋଲିକିରି। ମୋର୍ ମା ବି ହେନ୍ତା ବଲସନ୍ ଯେ ଯେନ୍ତା ମାନେ ଯଉଥିଲେ ପୁହଞ୍ଚିଲେ ଫୋନ୍ କରବ ବଲସନ୍। ତ ଛୁଆମାନେ ତ ମା ମାନେ ଯାହା କହେସନ୍ ଏକା ଶିଖସନ୍ ଏକା, ଆପଣମାନେ ବି ଜାନିଛନ୍। ତ ଇଟା ଦେଖୁନ୍, ବାହାରି ପଡ଼ଲୁ ସେନ୍କେ ଆମର୍ ପ୍ଲଟ୍ ନିକେ। ତ ଆମର୍ ପ୍ଲଟ୍ ନା, ମାନେ ଆମର୍ ଯେନ୍ ରହୁଛୁଁ ଘରୁ ବନେ କିଲୋମିଟର୍ ହେନ୍ତା, 3, 3.5 କିଲୋମିଟର୍ ହେନ୍ତା ପଡ଼ି ଯାଉଛେ ନ। ତ ହେନ୍ତା ବୋଲଛନ୍, ଆଉ କାଁ କରବେ, ଯେନ୍ତା କଲେ ବି ଯେଇ ଆସିକରି ଟିକେ ଦେଖବାକେ ପଡ଼ବା। ଯେହେତୁ ନା ଗୁଟେ ଜିନିଷ୍ଟେ ଆମେ ଯଦି ମାନେ ଠିକା ବି ଦେଇ ଦେଇଛୁଁ ଧରୁନ୍, ତ ନିଜର୍ ମାନେ ଟିକେ ରହବାର୍ କଥା ନି କେଁ? ବାଲି ପଡ଼ଲାନ, ଗେଟି ପଡ଼ଲାନ, ଆଉ ଇଟା ଉଟି ମାନେ ନି ଆନବାର୍ ତାଲି। ତ ପହଲା ତ ଇଟା କରାହେବା ନା, ମାନେ ଖାଲ୍ ଖୁଲି କୁଡ଼ି କରି ବୋଲଛନ୍, ପୁରା ଇଟା କରାହେବା। ତ ଲାଟ୍ରିନ୍ ଟାକି କୁଡ଼ା ହେବା, ପିଲର୍ ଲାଗି ସବୁ ଇଟା କରାହେବା। ବେଲେ ହେଟା JCB ଫେସିବି ଆନିକରି କୁଡ଼ାମୁ। ଆଉ ନା ଲୋକ୍ ଲଗେଇ କରି କୁଡ଼ାବେ ବେଲେ କେତେ ଦିନ୍ ତକ୍ ସେମାନେ କୁଡ଼ବେ ଯେ ଠିକ୍ ନି ବୋଲଛନ୍, ଖର୍ଚ୍ଚା ବି ଅଧିକା ଆଉ ଟାଇମ୍ ବି ୱେଷ୍ଟ ହେସି। ତ ସେଥିରନୁ ଭଲ୍ JCB ଡକେଇ କରି ଖାଲ୍ କରିଦେବାଟା। ଆର୍ ପାଖେ ଆଖେ ହେନ୍ତା ଘର୍ ବି ନାଇନ ଯେ ଏନ୍ତା JCB ନି ଆସିକି ଅସୁବିଧା ହେବା, JCB ଆସିକରି କାମ୍ କରବାର୍ ଲାଗି। ତ ହେନ୍ତା ବୋଲଛନ୍। ଇ ଭିଡ଼ିଓକେ ନା ମୁଇଁ ଏଡ଼ିଟ୍ କରି ନାଇଁ ପାରଥି, ହେଥିର୍ ଲାଗି ମୁଇଁ ଇ ଭିଡ଼ିଓ ଅପଲୋଡ଼ କରି ନାଇଁ ପାରଥି। ନାହେଲେ ଇଟା ନିଏ ବନେ ଦିନ୍ ହେଇଗଲାନ ମୋର୍ ଭିଡ଼ିଓ ବନାବାର୍, ମାନେ ଇଟା ହେଇଗଲାନ ତଥାପି ଗୁଟେ ସପ୍ତାହ ବାଗିର୍, ଆଉ ଏଡ଼ିଟ୍ କରି ନାଇଁ ପାରଥି। ଦେଖୁନ୍, ମୁଇଁ ଆଜି କାଣା କାଣା ବନେଇଛେ ଲଞ୍ଚରେ। ଦେଖୁନ୍, ଇଟା ହଉଛେ ପନିର୍। ପନିର୍କେ ନା ଇଟା ସେ ଭୁର୍ଜି ବାଗିର୍ କରିଛେଁ। ଆଉ ଦେଖୁନ୍, ଇଟା ହଉଛେ ସନ୍ତୁଳା, ଆଳୁ, ସରି, ଆଳୁ ନାଇନ, ମୁନଗା, ବଡ଼ି, ବାଇଗଣକେ ସନ୍ତୁଳା। ଆଉ ଇଟା ହଉଛେ ମୁଗ ଡାଲି ଆଉ ଭାତ ଇନ ଅଛି ଇଟା। ଇଟା ନା ଅନଲାଇନରୁ ମଗେଇଥିନି, ବେଲେ ଇଟା ନା ଏନ୍ତା କାଣା କହେସନ୍ କି, ଏନ୍ତା କବାଟ ମାନକୁ ତଲେ ନି ଦେସନ୍ କେଁ, ବେଲେ ମୂଷା ମୂଷି ମାନେ ଅଲଗା ଜିନିଷ୍ ମାନେ ବି ନି ଆସବେ ବୋଲିକିରି। ତ ଆଉ ତାପରେ AC ବି ଲଗା ହଉଛେ ଇ କ୍ୱାର୍ଟରରେ, ବେଲେ ପବନ ନି ଯିବା ବୋଲିକିରି ବୋଲଛନ୍, ଇଟା ଲଗେଇ ଦଉଛୁଁ। ଆର୍ କହେମି ସତ୍ କଥା, ମୁଇଁ ସେ ପବନର ଲାଗି ହଉ କି ନି ହଉ, ମାନେ AC ଚଲାଲା ବେଲକେ ମାନେ ପଲଉଛେ ବୋଲିକିରି, ମୁଇଁ ଚୁଚୁନ୍ଦ୍ରା ମୂଷା, ମାନେ ଏତେ ଯେ ଚୁଚୁନ୍ଦ୍ରା ମୂଷା ହେଇଯାଇଛନ୍ ଯେ ନିକେ ନି କହୁନ, ପୁରା ସବୁବେଲେ କିନ୍ଦ୍ରୁଛନ୍ ନା। ଚୁଚୁନ୍ଦ୍ରା ମୂଷା ମାନେ ଡରନ୍ ବି ନି, ପୁରା ଗୋଡ଼ ପାଖକେ ଆସିକରି ବୋଲଛନ୍, ପୁରା ନିଜେ ଠଟେ ବଜେଇ କରି ପଲେଇ ଯିବେ ପୁରା ଦିହୁଁ ଲଦି ଘେସ୍ରି ହେଇକରି। ତ ବୋଲଛନ୍ ହେତର ଲାଗି ଆସିକରି ପୁରା ସାନି ଘାଣ୍ଟି ହେଇଯାଉଛନ୍। ତ ହେତର ଲାଗି ସେ ଚୁଟୁ ମୂଷା ନି ହେବାର୍, ଚୁଟୁ ମୂଷା ହେଲେ ଆର୍ ପୁରା ଏଇଟା କରିଦେତେ ମୋର୍ ଜିନିଷ୍ ପତର୍ କାଟି କରି। ଖାଲି ଏଇଟା ନା ଏଇଟା କରଛନ୍, ମାନେ ଚୁଚୁନ୍ଦ୍ରା ମୂଷା ଖାଲି। ତ ହେନ୍ତା ବୋଲୁନ୍। ତ ଦେଖୁନ୍, ଏଇଟା ଏନ୍ତା କରି ଏଇଟା ଲଗେଇଦେଲି। ତ ଏଇଟାକେ ଏନ୍ତା, ମାନେ ଏନ୍ତା ହେଲେ ଏଇଟା ପୁରା ଏନ୍ତା ଜୁଟି ହେଇକରି ରହିଗଲା ଆରୁ। ତ ତ କେନ୍ତା ହେଇଛେ କହେବେ। ଆପଣମାନେ ମଗାଲେ ନ କି ନି ଏନ୍ତାଟା କହୁନ୍। ଆରୁ ଦରକାର ବେଲେ ନି କେଁ, ନାହେଲେ ମୁଇଁ ଲିଙ୍କ୍ ଆପଣମାନଙ୍କୁ ଡିସ୍କ୍ରିପସନ୍ ବକ୍ସରେ ଦେଇଦେମି, ତ ଆପଣମାନେ ଏଇଟାକେ ପରଚେସ୍ କରିପାରବେ। ଆଉ ନିଜର୍ ମାନେ ଘରକେ ସେଫ୍ଟିରେ ବି ରଖିପାରବେ, ମାନେ ଅଲଗା ଜିନିଷ୍ କିଛି ଆସେ ବି ନି ତାର୍ ମାନେ। ତ ଇଟା ନା ମୁଇଁ ଯେନ୍ ମଗେଇଥିଲି, ଇଟା ଛଅଟା ଆସିଛେ, ମାନେ ପୁରା ଲମ୍ବା ଲମ୍ବା ହେଇକରି ନା ଛଅଟା ଆସ୍ବା। ଇଟା ନା ଟାଇମ୍ ହେଇଯାଇଥିଲା ନ 7, ଆଉ ଇଟା ମୁଇଁ ଯାଇଥିଲି ଇଟା ଦିଶାକେ ଟ୍ୟୁସନ୍ରୁ ଆନି। ତ ଇଟା ଦେଖୁନ୍, ଆଇଛେଁ ଟ୍ୟୁସନ୍ରୁ, ଇହାଦେ ଘରକେ ନେଇକରି ଯିମି। ଏଲି ନ ଟ୍ୟୁସନ୍ରୁ, ଇହାଦେ ଫିର୍ ଯିମି ଇଶାକେ ଆନି। ଟ୍ୟୁସନ୍ ଦେଇଛେ, ଯାଉଛେ ଆନି ଯିମି। ଟାଇମ୍ ହେଇଗଲାନ ଦେଖୁନ୍, ଇଟା 7:15। ଇହାଦେ ଯିମି ତାକେ ନେଇ। ହ୍ୟାଲୋ। ହଁ, ପିନ୍ଧି। Green, green matching. Green, green matching. ମୁଇଁ ନି କରି ପିନ୍ଧୁଛେ। ଛୋଟ ପ୍ୟାଣ୍ଟ ନିକର ଏଟା। ଛୋଟ ପ୍ୟାଣ୍ଟ ବି ପିନ୍ଧୁଛେ, ନିକର ବି ପିନ୍ଧୁଛେ, ଏଟା ବି ଗୁଟେ ଫୁଲ୍ ପ୍ୟାଣ୍ଟ ପିନ୍ଧୁଛେ। Small, smallest, smallest. ନାଇଁ। ଚା। ତ ବାହାରନୁ, ଏଟା ଆମେ ଯାଉଛୁଁ ଇହାଦେ ଇଶା ବେଟାକେ ଆନି। ଜୁହାର, ଜୟ ମା ସମଲେଇ ସାଙ୍ଗମାନେ। Good morning. ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଇଟା ମୁଇଁ ଇହାଦେ ରନ୍ଧାବଢ଼ା ସାରଲି, ମିଷ୍ଟର ଖାଇକରି ଗଲେନ। ଆଉ ଇଟା ମୁଇଁ ଟିକେ ବାହାରୁଛେଁ ଇହାଦେ ମାର୍କେଟ ଆଡ଼େ, ଟିକେ କାମ୍ ଟିକେ ଅଛେ। ପହଲା ପାର୍ଲର ଯିମି, ଟିକେ ଥ୍ରେଡ଼ିଂ ଫ୍ରେଡ଼ିଂ ହେମି। ବେଲେ ବୋଲଛନ୍ ପୁରା ଦଶରା ମାସ ଯାକ ଥ୍ରେଡ଼ିଂ ନାଇଁ, ତାର୍ ଆଗରୁ ଯେନ୍ ହେଇଥିଲି ହେଟା ନ, ମାନେ, ଶ୍ରାବଣ, ହଁ, ନୂଆଖାଇ ଆଗରୁ ଥ୍ରେଡ଼ିଂ ହେଇଥିଲି। ବେଲେ ଯିମି ଟିକେ ଇହାଦେ ପାର୍ଲର, ଟିକେ ଥ୍ରେଡ଼ିଂ ହେମି ଆଉ ମାର୍କେଟ ଆଡ଼େ ଟିକେ ଯିବାର ଅଛେ, ଚୁଡ଼ି ଚୁଡ଼ା ଟିକେ ଆନମି। ତ ଚାଲୁ ଯିମା। ଆସଲିନ ଆଉ ପୁରା ଯେନ୍ ଖରା ଯେ ନି କହୁନ, ଯେନ୍ତା ଲାଗୁଛେ ଯେ ପୁରା। ତ ନା ମୁଇଁ ଇଟା ଗଲି ଆଉ ଟିକେ ଥ୍ରେଡ଼ିଂ ହେଲି, ଥ୍ରେଡ଼ିଂ ହେଇକରି ପଲେଇ ଆସଲି। ବୋଲଛନ୍ ଥ୍ରେଡ଼ିଂଟା ମାନେ ହେତେ କଷ୍ଟମର ନାଇଁ ଥେଇ, ବେଲେ ବୋଲଛନ୍ ବେଶୀ ଟାଇମ୍ ନାଇଁ ଲାଗି, ଜଲ୍ଦି ହେଇଗଲା। ଆଉ ବୋଲଛନ୍ ଇଟା ଦେଖୁନ୍ ଚୁଡ଼ି, ମୋର୍ ଯେନ୍ ଚୁଡ଼ି ପିନ୍ଧିନି କିନି ସେ ଚୁଡ଼ି ଗୁଟେ ଭାଙ୍ଗିଗଲା, ବେଲେ ଇଟା ଖୁଲି ଦେଇଛେଁ। ଆଉ ଯେନ୍ ଚୁଡ଼ି ମାନେ ଆନିଛେଁ କିନି ଆପଣମାନଙ୍କୁ ଚାଲୁନ୍ ଦେଖାମି। ମୁଇଁ ବେଶୀ ଚୁଡ଼ି ନି ଆନି, ତ ଫେନ୍ସି ଷ୍ଟୋରରୁ ମୁଇଁ କାଣା କାଣା ଆନିଛେଁ ଚାଲୁନ୍ ଦେଖାମି ଆପଣମାନଙ୍କୁ। ତ ଇଟା ଗୁଟେ ଦେଖୁନ୍ ଚୁଡ଼ି, ଇଟା ଗୁଟେ ଚୁଡ଼ି, ଇଟା 150 ଟଙ୍କା, 150 ଟଙ୍କା ଯେ 120 ଟଙ୍କା ହିଁ କେତେ ନେଲା। ବା, ନି କହୁନ୍ ନ, ଯାହା ରେଟ୍ ମାନେ ହେଲା ଯେ। ଆଉ ଗୁଟେ ଇଟା ଦେଖୁନ୍, ଏନ୍ତାଟା ମୁଇଁ ବହୁତ ଦିନୁ ଖୁଜୁଥିଲି, ବହୁତ ଦିନୁ ପୁରା। ଏନ୍ତାଟା ନିକେଁ ଗୁଟେ ଗୁଟେ ପିନ୍ଧିଦେଲେ ବି ବେଲେ ଅଚିନ୍ତା ପୁରା। ତ ଇଟା ନିକେ ମୋର୍ ଯେନ୍ ଚୁଡ଼ି ସାଇଜ୍ ଅଛେ କି ନି, ତାନୁ ଟିକେ ଛୋଟ୍ ଅଛେ, ତ ଚଲବା। ମୁଇଁ ବୋଇଲି ମିଲିଛେ ବେଲେ ନେସି ନ ବୋଇଲି ବୋଲଛନ୍। ଦେଖୁନ୍, ଇଟା ତଥାପି 2-12 ଲେଖା ହେଇଛେ। ଆଉ ଇଟା ତ ସାଇଜ୍ ମାନେ ବି ନିକେ ଟିକେ ଛୋଟ୍ ବଡ଼୍ ରହୁଛେ ଏକା, 2-12 ବେଲେ 2-10 ହେ। ଆଉ ଗୁଟେ କାଣା ଆନିଛେଁ ଦେଖଉଛେ ଆପଣମାନକୁ, ରହୁନ୍ ଖୋଲସି। ପିଟାରା। ଏଟା ଦେଖୁନ୍, ଏତ୍କି ସବୁ ନି ଆନି ବୋଲୁନ୍ ତ, ଦେଖଉଛେ ଆପଣମାନକୁ ରହୁନ୍। ଏଇଟା ଗୁଟେ ଦେଖୁନ୍ ଆନଲି, ଏଇଟା ଗୁଟେ ହେନ୍ତା ନେକଲେସ୍ ଟାଇପ୍ର। ତ ଏଇଟା ନା, ଏନ୍ତା ସମ୍ବଲପୁରୀ ଶାଢ଼ୀ ସୁଢ଼ା ପିନ୍ଧଲେ ନା, ଏନ୍ତାଟା ପିନ୍ଧଲେ ଭଲ୍ ଦିଶସି। ଆପଣମାନକୁ ଖୁଲି କରି ଦେଖଉଛେଁ। ତ ଦେଖୁନ୍, ଏଇଟା ସେ ମାନେ ନେକଲେସ୍ ହେ। ମଝିରେ ନା, ଏଇଟା ଦେଖୁନ୍, ପାଖେ ଦେଖେଇ ଦେସି। ନାଇଁ ଦିଶବାର୍ କେଁ? ପାଖକେ ନେଲେ ବେଶୀ ନାଇଁ ଦିଶବାର୍। ତ ଏଇଟା ଦେଖୁନ୍, ଏଇଟା ରାଧା କୃଷ୍ଣ ଅଛନ୍, ଆଉ କିଛି ଏନ୍ତା ଅଛେ ଏଇଟା, ଇନ ତିନ୍ ତିନ୍ଟା ବିଡ୍ ଦିଆ ହେଇଛେ, ମାନେ ମୋତି ଟାଇପ୍ର ବୋଲୁନ୍। ଆଉ ଏଇଟା ନା, ଆକ୍ଚୁଆଲି ମୁଇଁ ଏଇଟା ନି ଘିନି କାନରଟା, ଏଇଟା ଥିଲା ମୋର୍ ଠାନେ, ବେଲେ ଏଥିରେ ମୁଇଁ ଏଇଟା ମ୍ୟାଚିଂ କରିଦେମି ବୋଲି ଭାବୁଛେଁ। ବେଲେ ଏଇଟା ପୁରା ତିନ୍ଟା ଯାକ ମ୍ୟାଚିଂ ହେଇଯିବା। ମାନେ ଇଟାର ଯେନ୍ତା କଲର୍ ଅଛେ କି ନି, ଇଟା ବି ହେନ୍ତା ଅଛେ, ଆଉ ଇଟା ବି ଷ୍ଟୋନ୍ ଅଛେ ଟିକେ, ବେଲେ ଇଟା ବି ହେନ୍ତା ସାଇନିଂ ଆସ୍ବା। ଯା ଦେଖୁନ୍, କେଡ଼େ ସୁନ୍ଦର ଦିଶଛେ ନା? କେନ୍ତା ଦିଶଛେ ଆପଣମାନେ ବତାବେ ଏଇ ନେକଲେସ୍ଟା। ତ ଦେଖୁନ୍, ଏତେ ଜିନିଷ୍ ଆନଲେ ଇଟା। ମାର୍କେଟରୁ ବୁଲି ବୁଲି ବୋଲଛନ୍। ଚୁଡ଼ି ଲାଗି ତ ନି କହୁନ, ମୋର୍ ହାତର୍ ସାଇଜ୍‌ର ଚୁଡ଼ି ଲାଗି ନା ମୁଇଁ ପାଞ୍ଚଟା କି ଛଅଟା ଦୁକାନ କିନ୍ଦିରିଲି। ମାନେ ବଡ଼୍ ସାଇଜ୍‌ର ଚୁଡ଼ି କେହି ନାଇଁ ରଖବାର୍। ତାର୍ ମାନେ ଲାଷ୍ଟ ବୋଲଛନ୍ 2-10, 2-10ରୁ ଆଗକେ ଆଉ ଚୁଡ଼ି ନାଇନ। ତ ମୁଇଁ ବୋଇଲି, ମୁଇଁ ଦୁନିଆରେ ମୁଇଁ ଏକା ମୁଟା ଅଛେ କେଁ, ମୋର୍ ହାତ୍ ଏକା ବେଶୀ ମୁଟା ଅଛେ କେଁ ବୋଇଲି। ବୋଇଲେ ବୋଲଛନ୍, ନାଇଁ ମ୍ୟାଡ଼ାମ୍, ଆମେ ହେନ୍ତା ଅର୍ଡ଼ର ଆସ୍ଲେ ଯାଇକରି ଅର୍ଡ଼ର କରିଦେସୁଁ ବୋଇଲେ। ମଲା ଦଶା, ଚୁଡ଼ି ଗୁଟେ ପିନ୍ଧବୁ ଯେ ବି ସେମାନେ ଅର୍ଡ଼ର କଲେ ଯାଇକରି ପିନ୍ଧବୁ। ବେଲେ ନିଜର୍ ସାଇଜ୍ ଆର୍ ନାଇଁ ମିଲବାର୍ ନ ଚୁଡ଼ିର। ତ ଇଟା ଗୁଟେ ଚୁଡ଼ି ନା, ଇଟା ହଉଛେ, ଇଟା ବି ହେନ୍ତା ବୋଲଛନ୍, 2-10, 2-12, 2-12 ବେଲେ 2-10 ଧରୁନ୍, ଗୁଟେ ସାଇଜ୍ କମ୍‌ରେ ଆସୁଛେ। ଆଉ ଇଟା ଦୁଇଟା ଚୁଡ଼ି ଆନଲି, ଆଉ ଏ ନେକଲେସ୍ ଗୁଟେ ଭଲ୍ ଲାଗଲା ଯେ ଧରି ଆଇଲି, ଜନେକେ ଦେଖଉଥିଲେ ତ, ବେଲେ ମୁଇଁ ବୋଇଲି ମୁଇଁ ନେସି ବୋଇଲି। ଆଉ ଇ ଚୁଡ଼ି ନା, ଇ ଚୁଡ଼ି ତ ଆଗରୁ ଘିନିଥିଲି, ଥିଲା, ଆପଣମାନଙ୍କର ସାଙ୍ଗେ ସେୟାର ନି କରିଥି। ତ ଇ ଚୁଡ଼ି ମୁଇଁ ଆଗରୁ ଥିଲା ବେଲକେ ଆଉ କାଣା ହେଲେ ଦେଖାମି ବୋଇଲି। ତ ଇଟା ନା ଆକ୍ଚୁଆଲି ଇହାଦେ ଟାଇମ୍ ହେଇଗଲାନ ନିକେ, ଇଟା 2:30 ବାଜିଗଲାନ। ତ ମୁଇଁ ଗଲି, ଆସ୍ଲି, ତାପରେ ଫେର୍ ଛୁଆମାନେ ଆସ୍ଲେ, ଛୁଆମାନେ ଇଟା ଖାନା ପିନା କଲେ, ସେମାନଙ୍କୁ ଦେଇଦେଲି, ଆଉ ମୁଇଁ ଇଟା ଗଲି ମାର୍କେଟ ଆଡ଼େ ଟିକେ ହେଟା ଚୁଡ଼ି ଚୁଡ଼ା ଟିକେ ଘିନି ଆଉ ଆସ୍ଲି। ଯାଏସି ଟିକେ, ଇହାଦେ ଟିକେ ରେଷ୍ଟ ନେମି, ଫେର୍ ସନ୍ଧ୍ୟାରେ ରନ୍ଧା ବଢ଼ା କର୍ମି, କାଣା କାଣା କର୍ମି। ତ ଚାଲୁନ୍। ଛୁଆମାନେ ନା ଇଟା ବଏଲେ ଯେ ପୁରୀ ଟିକେ କର ବୋଲିକିରି, ତ ଇଟା ମୁଇଁ ଇହାଦେ ପୁରୀ କରିଦଉଛେଁ। ଆଉ ଛୁଆମାନେ ନା ଏନ୍ତା ମଝି ମଝି କହେସନ୍ ପୁରୀ ଫୁରୀ ଟିକେ କରବାର୍ ଲାଗି, ଆଉ ଟିଫିନ୍‌ରେ ପୁରୀ ନେସନ୍ କିନି ଶୁକ୍ରବାର ଦିନ। ବେଲେ ବୋଲଛନ୍, ମୁଇଁ ଇଟା ଆଜି ଫେର୍ କହେଲେ ବେଲେ ଇଟା ପୁରୀ ଟିକେ କରିଦେସି ବୋଇଲି, ଆଉ ଇଟା କରିଦଉଛେଁ। ଆଉ ତରକାରୀ, ଇଟା ଚଣା ତରକାରୀ କରିଥିଲି, ଆପଣମାନଙ୍କୁ ଆର୍ ସେ ଚଣା ତରକାରୀ କରବାଟା ନାଇଁ ଦେଖେନ। ତ ଦେଖୁନ୍, କେଡ଼େ ସୁନ୍ଦର ପୁରା ଗୋଲ ଗୋଲ ହେଇକରି ଫୁଲୁଛେ, ପୁରା ମସ୍ତ ଫୁଲୁଛେ ପୁରା ନି। ଏକାପାରିକେ ନା ଇଟା ବେଲି ଦେଇଛେଁ ଆଉ ତାପରେ ଛାନି ଦଉଛେଁ। ବେଶୀଟା ଟିକେ ଲଟକିସି, କମଟା ନାଇଁ ଲଟକେ, ଭଲ୍ ହେସି ନ। ତ ଆଜିର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ରହେଲି, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଆଉ ଇଟା ଭିଡ଼ିଓ ମାନେ ନା ବେଶୀ ଲଙ୍ଗ୍ ଲଙ୍ଗ୍ ଭିଡ଼ିଓ ନାଇଁ ଦିଏଁ, ସର୍ଟ ସର୍ଟ ଭିଡ଼ିଓ ଦେମି। ଘରର୍ କାମ୍ ମାନେ ଯେହେତୁ ଷ୍ଟାର୍ଟ ହେଇଯିବା, ତ ସେଥିର୍ ଲାଗି ବେଶୀ ଲଙ୍ଗ୍ ଭିଡ଼ିଓ ନାଇଁ ଦେଇପାରେ ନ, କାରଣ ଏଡ଼ିଟ୍ କରି ବି ନାଇଁ ପାରେ କି କିଛି କରି ନାଇଁ ପାରେ। ତ ସେଥିର୍ ଲାଗି ତ ଯେନ୍ଟା ଯାହା ଦେମି ଏନ୍ତା ଭଲ୍ ପାଇବାର୍ ଦଉଥିବେ। ରହେଲି, ଜୟ ଜଗନ୍ନାଥ, ଗୁଡ୍ ନାଇଟ୍।